Hey, hi everyone, welcome back to my another new video, ଯେନ୍ଟା କି ଆମେ ଇଂଲିଶ ଫଣ୍ଡାମେଣ୍ଟାଲ ଉପରେ ପଢ଼ୁଛୁଁ କ୍ଲାସ୍ଟା। ତ ନେକ୍ସଟ ମୁଇଁ ଯେନ୍ଥିରେ କହିଥିଲି, କାଣା କହିଥିଲି କି ସମସ୍ତେ ଯଦି ପୁରା ରେଗୁଲାରଲି କ୍ଲାସ୍ ଦେଖୁଛ, ତ ସେମାନେ ଜାନିପାରବ କି ମୁଇଁ କାଣା ପଢ଼େଇଥିଲି ବୋଲି। ତ ମୁଇଁ ଆକ୍ଚୁଆଲି କହିଥିଲି କି ଆମର ଯେନ୍ ସିଙ୍ଗୁଲାର ପ୍ଲୁରାଲ ଯେନ୍ କରୁଛୁଁ, ଆଉ ଜେଣ୍ଡର, ଯେନ୍ଟା ଆମର ଲିଙ୍ଗ ହିସାବରେ ଯେନ୍ଟା କି ଆମେ ଭାଗ ଭାଗ କରୁଛୁଁ, ତ କାହାକେ ଆକ୍ଚୁଆଲି ଆମେ ଭାଗ ଭାଗ କରସୁଁ ଆଉ ପର୍ସନ୍ କାହାର ବନାସୁଁ ଆମେ? ମେନ୍ କଥା ନାଉନ୍। ଇଟାକେ ତମେ ଦେଖ, ନାଉନ୍ ବଦଲେ ଯାହାକେ ଆନସୁଁ, ହେଟା କାଣା? ପ୍ରୋନାଉନ୍ ହେଲା, ପ୍ରୋନାଉନ୍। ତ ଇ ମାନଙ୍କର ହିଁ ସିଙ୍ଗୁଲାର ପ୍ଲୁରାଲ। ପହଲା ଯଦି ଆମେ ଫାର୍ଷ୍ଟ ପଢ଼ମା, ଇଟା ହେଲା ଆମର କାଣା? ନମ୍ବର୍ସ। ପହଲା ଆମର କାଣା? ନମ୍ବର୍ସ। ଆଉ ଇଟାକେ ଆମେ ବଚନ ବୋଲିକରି ବି କହିପାରମା, ବଚନ। ହେଲା, ଆମର କାଣା ଥିସି? ସିଙ୍ଗୁଲାର। ବଚନଟା ଆମର ଇଂଲିଶ ଗ୍ରାମାରରେ ଦୁଇ ପ୍ରକାର ଥିସି। କାଣା? ସିଙ୍ଗୁଲାର ନମ୍ବର ହେଲା, ଆଉ ପ୍ଲୁରାଲ ନମ୍ବର। ଦେଖ, ସିଙ୍ଗୁଲାର ଆଉ ପ୍ଲୁରାଲ, ଅର୍ଥାତ୍ ଇ ଯେନ୍ ନାଉନ୍ ଅଛେ, ନେମିଂ ବାଲା କେନ୍ସି ବି ଜିନିଷ୍ ଅଛେ, ଯାହା ବି ଆମେ ଜିନିଷ୍ ଦେଖୁଁ, ସେଟା ତ ଆମର୍ ନାଉନ୍ ନେ, ନେମିଂ ୱାର୍ଡ଼, ଆମେ ଜାନି ସାରିଲୁନ। ତ ମୁଇଁ ଯଦି ଇନ ଗୁଟେ ଟ୍ରିଟେ ଦେଖିମି, ହେଲା, ଟ୍ରିଟେ ମୁଇଁ ଯଦି ଇନ ଦେଖିମି, ତାହେଲେ ଇ ଯେନ୍ ଟ୍ରିଟା, ଏଟା ଟ୍ରି ମୁଇଁ ଲେଖ୍ମି ଏନ୍ତା, ହେଲା, ଏଟା ଟ୍ରି ଲେଖ୍ମି ଏନ୍ତା। ତ ଏ ଟ୍ରିଟା ଗୁଟେ କାଣା? ନାଉନ୍ ଏ। ଆଚ୍ଛା, ଯଦି ଗୁଟେ ଅଛି ବଏଲେ ଇଟାକେ ଆମେ କାଣା କହେମା? ସିଙ୍ଗୁଲାର। ଅର୍ଥାତ୍ ଇଟା ସିଙ୍ଗୁଲାର ନାଉନ୍ ଏ। ହେଲା, ଯଦି ଇହାଦେକା ଗୁଟେ ନୁ ଅତକା ହେଇଯିବେ, ଗୁଟେ ନୁ କାଣା ହେଲେ ଅତକା ହେଇଯିବେ, ଅର୍ଥାତ୍ ଦୁଇଟା ବି ହେଇପାରନ୍, ତିନିଟା ହେଇପାରନ୍, ଉପରକେ ଯାହା ବି ହେଇପାରନ୍, ବଟ୍ ଏକ ନୁ ଦୁଇଟା ହେବାଟା ଜରୁରୀ ଏ। ହେଁ, କେନ୍ସି ବି ହାଲତରେ ଦୁଇଟା ରହେବାଟା ଜରୁରୀ ଏ, ତବ୍ ଯାଇକି ସେଟାକେ ଆମେ ପ୍ଲୁରାଲ ନାଉନ୍। ଏନ୍ତା ନି କହନି ଯେ ହଁ, ଏକଦମ୍ ଦୁଇଟା ଅଛେ ବଏଲେ ଦ୍ୱିବଚନ। ସଂସ୍କୃତରେ ଅଛେ ଆକ୍ଚୁଆଲି, ସଂସ୍କୃତ ଭାଷାରେ ଦ୍ୱିବଚନ ବି ଅଛେ, ବଟ୍ ଇଂଲିଶ ଗ୍ରାମାରରେ କାଣା ଅଛେ? ଏକବଚନ ଆଉ ବହୁବଚନ ଅଛେ। ତ ଏକରୁ ଯଦି ଯେତେବେଲେ ଦୁଇ ନମ୍ବର ହେଇଯିବା, ସେଟାକେ ଆମେ କାଣା କହେମା? ସେଟାକେ ପ୍ଲୁରାଲ ନମ୍ବର ବୋଲିକରି କହେମା। ହେଲା, ତ ଇନ ଇଟା ଯେତେବେଲେ ଆମେ ଲେଖ୍ମା, ଇଟା ପ୍ଲୁରାଲ ଫର୍ମଟା କାଣା ହେଇଯିବା? ଟ୍ରିର ଟ୍ରିଜ୍। ହେଲା, କାଣା ହେଇଯିବା? ଟ୍ରିଜ୍। ତ ହେନ୍ତା ଇନ ଆମେ ଏକ୍ସଟ୍ରା ଏସ୍ ଲଗାନା, ଠିକ୍ ଅଛେ, ଇନ ଏସ୍ ଲଗାନା, ଆଉ ଆମେ ପ୍ଲୁରାଲ କନା। ହେନ୍ତା ମୁଇଁ ଯଦି ବୟ କହେମି ଇନକା, ବୟ ବଏଲେ ପହଲା ନୁ ହିଁ ଇଟା ସିଙ୍ଗୁଲାର ଫର୍ମରେ ଥିସି। ଯେନ୍ସି ବି ୱାର୍ଡ଼ଟେ ଆମେ ଯଦି ନେମା, ସେଟା କାଣା ହେଇଯିବା? ଆମର୍ ସିଙ୍ଗୁଲାର ଫର୍ମ, ହେଲା, ସିଙ୍ଗୁଲାର ଫର୍ମ। ଯେନ୍ତା ମୁଇଁ ବୟ, ମାର୍କର, ହେଲା, ମୋବାଇଲ, ବୋର୍ଡ, ବୋଟ୍ ଲେଖି ଦଉଛେଁ, ଠିକ୍ ଅଛେ, ବୋଟ୍। ତ ଇ ସବୁ ଫାର୍ଷ୍ଟରୁ କାଣା ହେଇଯିବେ? ସିଙ୍ଗୁଲାର ଫର୍ମରେ ଥିସନ୍। ତ ଆମେ ଇଟା ଏସ୍ ଏସ୍ ଇନ ଲଗା ଯିମା, ହେଲା, ତ ଇଟା ମାନେ କାଣା? ପ୍ଲୁରାଲ କରିଯାଏସନ୍। ଆକ୍ଚୁଆଲି ସିଙ୍ଗୁଲାର ନୁ ପ୍ଲୁରାଲ ହେବାର୍ ଲାଗି ରୁଲ୍ସ ଅଛି, ହେଲା, ସେ ରୁଲ୍ସ ଅଛି, ସେ ରୁଲ୍ସ ଜରିଆରେ ହିଁ ଆମେ ସିଙ୍ଗୁଲାର ନୁ ପ୍ଲୁରାଲ କରସୁଁ। ଲେକିନ୍ କାହାକେ କରସୁଁ, ହେଟା ମନେ ରଖ କି ନାଉନ୍କେ କରସୁଁ, ଠିକ୍ ଅଛେ, ନାଉନ୍କେ କରସୁଁ। ଇଟା ବି ଆକ୍ଚୁଆଲି ଆମର୍ ପୁରା ଏକଦମ୍ ଥ୍ରୋଲି କ୍ଲାସ୍ ଆସ୍ବା, ଘବରାବାର କିଛି ଇଏ ନାଇଁନ। ତ ଫାର୍ଷ୍ଟ ମୁଇଁ ପାର୍ଟ ଅଫ୍ ସ୍ପିଚ୍କେ ସାରମି, ଦେନ୍ ଇମାନଙ୍କର ରୁଲ୍ସକେ ଆସ୍ମି, କେନ୍ଥିର? ଇଥିରଟା, ହେଲା। ତ ଇଟା ଆମେ ନମ୍ବର୍ସ ଜାନଲେ, ନମ୍ବର୍ସରେ ଆମର, ସରି, ମିଟେଇ ଦେଲି ମୁଇଁ ଏଟାକେ। କାଣା ଅଛି? Singular and pleural. ହେଲା, ତାରପରେ 2 ନମ୍ବର ତମେ ଦେଖ, ଆମେ କାଣା କରସୁଁ? ପର୍ସନ୍ ପଢ଼ସୁଁ, ପର୍ସନ୍। ହେଲା, ଏଟାକେ ଆମେ ଓଡ଼ିଆରେ ପୁରୁଷ କହେସୁଁ। ହେଲା, ଏଟା ବଚନ କହେସୁଁ, ଏଟା ପୁରୁଷ କହେସୁଁ। ଏଟା ଲେଖା ନି ଲାଗେ, ଏକ ବଚନ, ବହୁ ବଚନ, ଠିକ୍ ଅଛେ। ତ ଏଥିରେ ଆମର କାଣା ଆଏସି? ଫାର୍ଷ୍ଟ ପର୍ସନ୍, ହେଲା, ଏଥିରେ କାଣା? ସେକେଣ୍ଡ ପର୍ସନ୍, ଥାର୍ଡରେ ଆମର ହେବା ଥାର୍ଡ ପର୍ସନ୍, ଇ ଜାଗାନ ଦେଖ, ଫାର୍ଷ୍ଟ ପର୍ସନ୍ ବୋଇଲେ ଯିଏ ସ୍ପିକର, ଅର୍ଥାତ୍ ଯିଏ ଫାର୍ଷ୍ଟ ପର୍ସନ୍ କାହାକେ କହେସନ୍? ସ୍ପିକରକେ, ଯିଏ କହେସି। ଅର୍ଥାତ୍ ମୁଇଁ ଯଦି କହେମି ଇହାଦେ, "I am going to school" ବୋଇଲେ ଇ କଥାଟା ମୁଇଁ କହୁଛେ ନା, ତ ଆଇ ଲଗାନି ମୁଇଁ, ମୁଇଁ ହେନି ସ୍ପିକର, ଆଉ ମୁଇଁ କାଣେ? ଫାର୍ଷ୍ଟ ପର୍ସନ୍ ଏ। ମୋର୍ କଥାକେ ମୁଇଁ ଅଲଗା କାହାକେ ଯଦି କହେମି, ତ ମୋର୍ କଥାକେ ସେ ଶୁନୁଛେ କିଏ? Second person. ମୁଇଁ କହେମି, "You go", ତୁମେ ଯାଅ। ସେ ଶୁନବାର୍ ଲୋକ୍, ମୋର୍ କଥାକେ ସେ ଶୁନୁଛେ ନା, ତ "You go" କହେନି। ତ ହେ ହେଇଯିବା କାଣା? ଶୁନୁଛେ ଯେହେତୁ ସେ ଲିସନର ହେଲା, କାଣା ହେଇଯିବା? ଲିସନର। ତ ଲିସନର କାଣା? ସେକେଣ୍ଡ ପର୍ସନ ହେ, ହେଲା। ତ ଇନ ଯଦି ଆମେ ଏଟାକେ I କର୍ମା, ତ ଏଟାକେ ଆମେ you କର୍ମା, ଠିକ୍ ଅଛେ? ଆଉ ଇଟାର ଯଦି ସିଙ୍ଗୁଲାର ହେ, ଆଉ ପ୍ଲୁରାଲ କର୍ମା ବେଲେ ଉଇ, ଆଉ ଇଟା ୟୁ। ଇଂଲିଶରେ ୟୁ ଏକ ବଚନ ବି ହେସି, ବହୁ ବଚନ ବି ହେସି, ସିଙ୍ଗୁଲାର ପ୍ଲୁରାଲ ତାର ସେମ୍ ହେସି, ଠିକ୍ ଅଛେ? ଥାର୍ଡ ପର୍ସନ କାଣା? ଇ ଦୁହିଟାକେ ଛାଡ଼ିକରି ବାକି ଦୁନିଆଥି ଯାହା ଯାହା ବି ଏକଦମ, ଅର୍ଥାତ୍ ସ୍ପିକର ଆଉ ଲିସନରକେ ଛାଡ଼ିକରି ତିନ୍ ନମ୍ବର ବିଷୟ ଯେତ୍କି ଆମେ କଥାବାର୍ତ୍ତା ଲାଗ୍ମା, ଯାହା ଯାହା ଯେନ୍ସି ବି ନାଉନ୍ ବାବଦରେ ଆମେ ଯଦି କଥା ଲାଗ୍ମା, ସେ ନାଉନ୍ କାଣା ହେଇଯିବା? ଆମର୍ ଥାର୍ଡ ପର୍ସନ, ହେଲା। ତ ଏକ୍ସେପ୍ଟ କାଣା? ଫାର୍ଷ୍ଟ ଆଣ୍ଡ ସେକେଣ୍ଡ ପର୍ସନ, ଇ ମାନକେ ଛାଡ଼ିକରି ବାକି ଯାହା ଯାହା, ହେଲା। ଆଉ ତିନ୍ ନମ୍ବର ଜିନିଷକେ ତୁମେ ଦେଖ, ଜେଣ୍ଡର। ଆମେ ଏଥିରେ କାଣା ପଢ଼ସୁଁ ଜେଣ୍ଡରରେ? ହେଲା, ଜେଣ୍ଡରରେ ଆମେ କାଣା ପଢ଼ସୁଁ? ଜେଣ୍ଡରରେ ଆମେ ଲିଙ୍ଗ ପଢ଼ସୁଁ, ହେଲା। ଏଟାକେ ଲିଙ୍ଗ ବୋଲି ଆମେ କହେସୁଁ, ଜେଣ୍ଡର, ହେଲା। ଇଂଲିଶରେ, ଆମର ଇଂରାଜୀ ଗ୍ରାମାରରେ ଆକ୍ଚୁଆଲି ଚାର୍ ପ୍ରକାର କାଣା ଅଛନ୍? ଜେଣ୍ଡର ଅଛନ୍। ଫାର୍ଷ୍ଟ ହେଲା ମସ୍କୁଲାଇନ୍, ମସ୍କୁଲାଇନ୍, ପୁରୁଷବାଚକ ନାଉନ୍ ମାନେ, ହେଲା, ସଂଜ୍ଞା ମାନେ। ତାରପରେ ସ୍ତ୍ରୀବାଚକ ଆସ, ଫେମିନାଇନ୍। କାଣା? ଫେମିନାଇନ୍, ଫେମିନାଇନ୍ ଜେଣ୍ଡର। ଆଉ ଗୁଟେ ଏଇଟା ହେଲା କମନ୍ ଜେଣ୍ଡର। କାଣା କହେନି? Common gender. ଆଉ ଫୋର୍ଥ, ଆଉ ଯେନ୍ଟା ଲାଷ୍ଟ ୱାନ୍, ସେଟାକେ ଆମେ କାଣା କହେମା? Neuter gender. କାଣା କହେମା? ନ୍ୟୁଟର ଜେଣ୍ଡର। ତ ମସ୍କୁଲାଇନ୍, ଫେମିନାଇନ୍, କମନ୍, ନ୍ୟୁଟର, ଏଟା ଚାର୍ ପ୍ରକାର ଆମର୍ ଲିଙ୍ଗ ଅଛନ୍, ହେଲା। ଆଉ ଆମର୍ ଓଡ଼ିଆରେ ଏଟାକେ ଯଦି ଏନ୍ତା ବି ମାନମା ବେଲେ ଆମର୍ କାଣା ଥିସି? କମନ୍ଟା ନାଇଁ ଥାଏ, ନ୍ୟୁଟରଟା ଥିସି, ଏଟାକେ କ୍ଲୀବ ଲିଙ୍ଗ ବୋଲିକିରି କହେସନ୍, ହେଲା। ତ ପୁଲ୍ଲିଙ୍ଗ, ସ୍ତ୍ରୀଲିଙ୍ଗ, ପୁଲ୍ଲିଙ୍ଗ, ସ୍ତ୍ରୀଲିଙ୍ଗ, ଆଉ ଏଟା ଉଭୟ ଲିଙ୍ଗ, ଆଉ ଏଟା ଆମର୍ କ୍ଲୀବ ଲିଙ୍ଗ, ହେନ୍ତା ବୋଲିକିରି ଆମେ ବୁଝସୁଁ। ବଟ୍ ଇଂରାଜୀରେ ତମେ ଏଟାକେ ଦେଖ, ସେ ତାର୍ ଓଡ଼ିଆକେ ନି ଜାନ, କେବେ ଏନ୍ତା କ୍ୱେଶ୍ଚନ୍ ନି ଆସେ, ମସ୍କୁଲାଇନ୍ ବୋଇଲେ କାଣା, ଫେମିନାଇନ୍ ବୋଇଲେ କାଣା, କମନ୍ ବୋଇଲେ କାଣା, ହେନ୍ତା ନି। ଆମେ କ୍ୟାଟେଗୋରାଇଜ୍ ଜେଣ୍ଡରକେ କରୁଛୁଁ ବୋଇଲେ ଆମର୍ ଯେତ୍କି ବି ନାଉନ୍ ଅଛନ୍, ଯାହା ଯାହା ବି ସଂସାରେ ଯେତ୍କି ବି ଜୀବିତ୍ ଜିନିଷ୍ ଅଛନ୍, ଆଉ ବିନା ଜୀବନ ବାଲା ଲିଭିଂ ସବଷ୍ଟାନ୍ସ ହଉ କି ନନ୍ ଲିଭିଂ ସବଷ୍ଟାନ୍ସ ହଉ, ଯାହା ବି, ସବୁ ଜିନିଷ୍କେ ଆମେ ଗୁଟେ ତାକର୍ ଲିଙ୍ଗ ନିରୂପଣ କରିଛୁଁ, ଲିଙ୍ଗ ନିରୂପଣ କରିଛୁଁ, ଅର୍ଥାତ୍ ଜେଣ୍ଡର ନିରୂପଣ କରାହେଇଛେ। ମସ୍କୁଲାଇନ୍ ବୋଇଲେ ଯେତ୍କି ବି ପୁରୁଷବାଚକ ସଂଜ୍ଞା ଅଛେ, ଯାହା ବି ରାମ, ଗୋପାଳ, ହରି, ଶ୍ୟାମ, ଯେତ୍କି ବି ଏକଦମ୍ ପୁରା ଯେନ୍ଟା ପିଲା ଲୋକର ନାଁକେ ବୁଝାସି, ସେଟା ଆମର୍ ହେଇଯାଏସି କାଣା? ମସ୍କୁଲାଇନ୍ ନାଉନ୍, ହେଲା, ମସ୍କୁଲାଇନ୍ ଜେଣ୍ଡର ନାଉନ୍ ମାନେ, ଠିକ୍ ଅଛେ। ସେଟାକେ ସେନ୍ତା ପ୍ରକାର ଶବ୍ଦ ମାନେ ଆସ୍ବା। ଯେନ୍ତା ମୁଇଁ ଏକ୍ଜାମ୍ପଲ୍ ଇନ ଲେଖି ଦଉଛେଁ, ରୋହିତ, ଶ୍ୟାମ, ହେଲା, ତାରପରେ ଆକାଶ, ଠିକ୍ ଅଛେ। ତାରପରେ ଫେମିନାଇନ୍ ଜେଣ୍ଡର, ଯେନ୍ଟା ସ୍ତ୍ରୀଲିଙ୍ଗବାଚକ ଶବ୍ଦଟା, ହେଲା, ମୁଇଁ କହେମି ତୁଳସୀ, ହେଲା, ତୁଳସୀ, ପ୍ରଜ୍ଞା, ହେଲା, ରାଧା, ଠିକ୍ ଅଛେ। ତାରପରେ ଏଥିରେ ଟ୍ରିକି ଜିନିଷ୍ ମାନେ ଅଛେ କି କ୍ୱେଶ୍ଚନରେ ଆଏସି ଏଟା, ଯେନ୍ତା ଓଡ଼ିଆରେ ଆମର୍ କାଣା? ନଦୀ, ହେଲା, ଲେକିନ୍ ତରୁ, ହେଲା, ନଦୀ, ତରୁ, ଇ ସବୁ ଶବ୍ଦ ମାନେ ଓଡ଼ିଆ ଗ୍ରାମାରରେ ଅଛେ କି ସେଟା ଆକ୍ଚୁଆଲି କାଣା ଏ, କେନ୍ତା ଏ ବୋଲିକରି। ବଟ୍ ଇଂଲିଶ ଗ୍ରାମାରରେ ଆମର୍ ଏନ୍ତା କ୍ୱେଶ୍ଚନ୍ ବି ନି ବନେ, ଆଉ ଆମେ ଜାନିଥାଉଁ କି ଯେନ୍ଟା ପୁରୁଷବାଚକ ବୋଲେ ପିଲା ବାଲା ଶବ୍ଦ, ଆଉ ଫେମିନାଇନ୍ ବୋଲେ ଟୁକେଲ୍ ବାଲା ଶବ୍ଦ, ସ୍ତ୍ରୀ ବାଲା ଶବ୍ଦ, ସ୍ତ୍ରୀଲିଙ୍ଗ, ହେଲା। ଦେନ୍ କମନ୍ ବୋଇଲେ ଯେନ୍ଟା ଉଭୟ ଲିଙ୍ଗକେ ବୁଝାବା, ହେଲା। ଆଉ ଉଭୟ ଲିଙ୍ଗକେ କେନ୍ତା ବୁଝାବା? ମୁଇଁ ଯଦି କହେମି ଷ୍ଟୁଡେଣ୍ଟ, ଚାଲ, ଷ୍ଟୁଡେଣ୍ଟସ୍ କହେମି, ହେଲା। ମୁଇଁ ଏଟାକେ ଏସ୍ ଲଗାନି ବୋଲେ ପ୍ଲୁରାଲ୍ କଲି, ତ ଷ୍ଟୁଡେଣ୍ଟସ୍ କହେମି। ଫେର୍ କାଣା କହେମି? ଟିଚର୍ କହେମି, ହେଲା, ଅଡିଏନ୍ସ କହେମି, ହେଲା। ମୁଇଁ ଇନ କାଣା କହେମି? ଅଡିଏନ୍ସ କହେମି। ତ ଷ୍ଟୁଡେଣ୍ଟସ୍, Teacher, audience. ଆମେ ଥୋଡ଼େ ନୁ ଜାନିଛୁଁ ଷ୍ଟୁଡେଣ୍ଟ ବେଲେ ପିଲାମାନେ ହେନ ଅଛନ୍ କି, ମାନେ ଜେଣ୍ଟସ୍ ମାନେ ଅଛନ୍ କି ଲେଡ଼ିସ୍ ମାନେ ଅଛନ୍ ଯେ। ଟିଚର କହେନି, ଜେଣ୍ଟସ୍ ଟିଚରର କଥା କହୁଛୁ କି ଲେଡ଼ିସ୍ ଟିଚରର କଥା କହୁଛୁ, ଆମେ ଥୋଡ଼େ ନୁ କହୁଛୁ, ଆମେ ଜାନିଛୁଁ, ନି କହେବାର୍। ବଟ୍ ମୁଇଁ ଟିଚର ଯଦି କହେମି, ଟିଚର ହୁଏତ ଗୁଟେ ଲେଡ଼ିସ୍ ବି ହେଇପାରନ୍ କି ଜେଣ୍ଟସ୍ ବି ହେଇପାରନ୍। ସେନ୍ତା ଷ୍ଟୁଡେଣ୍ଟସ୍ କହେମି ତ ପିଲାମାନେ କାଣା ବୋଇଲେ ଛାତ୍ରମାନେ କାଣା, ପିଲାମାନେ ବି ହେଇପାରନ୍, ଟୁକେଲ୍ମାନେ ବି ହେଇପାରନ୍। ଅଡ଼ିଏନ୍ସ କହେମି ଦର୍ଶକମାନେ, ତ ଦର୍ଶକମାନେ କାଣା ଜେଣ୍ଟସ୍ ବି ହେଇପାରନ୍ ଆଉ ଲେଡ଼ିସ୍ ବି ହେଇପାରନ୍। ତ ଇଟା ହେଲା ଦୁହିଟାକେ ଯେନ୍ଟା ବୁଝାବା, ଦୁହିଟାକେ ଯେନ୍ଟା ବୁଝାବା ସେଟା ହେଲା ଆମର୍ କମନ୍ ଜେଣ୍ଡର। ନ୍ୟୁଟର ଜେଣ୍ଡର ଇଟାକେ କହେସନ୍, ଯାହାର କେବେ ଜେଣ୍ଡର ନିରୂପଣ କରି ନି ପାରେ, ଅର୍ଥାତ୍ we can't decide କି ଆମର୍ କାଣା କି ତାର୍ ଜେଣ୍ଡର କି, ଠିକ୍ ଅଛି। ଯେନ୍ତା ଜିନିଷ୍ ପତର୍, ଥିଙ୍ଗସ୍, ଅଲ୍ ଥିଙ୍ଗସ୍ ହେଇଯିବା ଏଟା ତ ହେଲା। ଯେନ୍ ଥିଙ୍ଗସ୍ ଅଛି ଆମେ ଡିସାଇଡ୍ କରି ନି ପାରୁ। ଫର୍ ଏକ୍ଜାମ୍ପଲ୍ ମୁଇଁ ମାର୍କର କହିନି ଇନକା, ମାର୍କରକେ ବହୁତ ଥର ଦେଖୁଛେ ନି, ମାର୍କରକେ ହିଁ ନେଇଯିମା ଏକ୍ଜାମ୍ପଲ୍ରେ। ମାର୍କରକେ ଆମେ ଥୋଡ଼େ କହିପାରମା ପିଲା କି ଟୁକେଲେ ବୋଲେ, ହେଁ? ଫିର୍ ଯଦି ଫିର୍ କହେମି ଟେବୁଲ୍, ଟେବୁଲ୍କେ ତୁମେ ଜାନିପାରବ କି ଟେବୁଲ୍ ପିଲା କି ଟୁକେଲେ ବୋଲିକରି। ଥିଙ୍ଗସ୍ ମାନେ ଏନ୍ତା ହେଇଯିବା। ବହୁତ ଯେତ୍କି ବି ସାମାନ ପତର ଅଛି, ସବୁ ଇଟା ଆମର କାଣା ନ୍ୟୁଟର ଜେଣ୍ଡରରେ ଆଏସି। ତ ଏଇଟା ଟିକେ ଓଭରଅଲ୍ ନଲେଜ୍ ଥିଲା, କାରଣ ମୁଇଁ ଯେତେବେଲେ ମୁଇଁ ନାଉନ୍ର କ୍ଲାସ୍ ଆନିକରି ଆସ୍ମି, ହେଲା, ନାଉନ୍ର କ୍ଲାସ୍ ଯେନ୍ ମୁଇଁ ଆନିକରି ଆସ୍ମି, ସେତେବେଲେ ଫିର୍ ଆମେ ପ୍ରପର୍ ନାଉନ୍କେ ଯେତେବେଲେ ପଢ଼୍ମା, ହେଥିରେ ମୁଇଁ କାଉଣ୍ଟେବୁଲ୍, ଅନକାଉଣ୍ଟେବୁଲ୍, ସିଙ୍ଗୁଲାର, ପ୍ଲୁରାଲ୍, ଇ ସବୁ ମାନେ ଆସ୍ବା, ହେଲା, ଇ ସବୁ ମାନେ ଆସ୍ବା, ପ୍ଲସ୍ ପର୍ସନ୍ ଆସ୍ବା, ଏଇଟା ମାନେ ଆସ୍ବା। ମୁଇଁ ଯେତେବେଲେ ସେ ଜିନିଷ୍କେ ବୁଝାମି, ତ ଇ ୱାର୍ଡ଼ ମାନକେ ତମକେ ଟିକେ ଫେର୍ ଇଟା ବୋଲେ କାଣା, ହେଟା ବୋଲେ କାଣା ବୋଲିକରି କନଫ୍ୟୁଜନ୍ ନି ହେବା ବୋଲିକରି ଏଟାକେ ମୁଇଁ ଟିକେ ଉପରିଆ ବତେଇ ଦେଇଛେଁ, ଗୁଟେ ଓଭରଅଲ୍ ଆଇଡ଼ିଆ ଲାଗ୍ବା ଲାଗି ତମର୍ ଲାଗି। ତ ଠିକ୍ ଅଛେ, ଆଉ ନେକ୍ସଟ ଯେନ୍ ଭିଡ଼ିଓଟା ନାଉନ୍ ଉପରେ ଆସ୍ବା, ଠିକ୍ ଅଛେ। Bye bye, take care, see you.